ତ ଭିଡିଓ ଷ୍ଟାର୍ଟ କରବାର୍ ଆଗରୁ ଆମେ ଆଜି ଗୁଟେ ବାର୍ଥଡେ ୱିଶଟେ କର୍ମା। ମୋର୍ ଜଣେ ସବସ୍କ୍ରାଇବର ଅଛନ୍, ତାଙ୍କର୍ ଝିଅର ଆଜି ବାର୍ଥଡେ ଅଛେ। ତ ଜନ୍ମଦିନର ବହୁତ ବହୁତ ଅଭିନନ୍ଦନ ଆଉ ଶୁଭେଚ୍ଛା। ହ୍ୟାପି ବାର୍ଥଡେ ମେଘନା ବେଟା, ଗଡ୍ ବ୍ଲେସ୍ you. ତ ସଖାଲୁ ସଖାଲୁ କାମ୍ ଷ୍ଟାର୍ଟ ହେଇଗଲାନ, ଆଉ ଆଜି ନିକେ ଇଶା ସ୍ୟାଣ୍ଡୱିଚ୍ ନେଇଛେ, ତାର୍ ଲାଗି ମୁଇଁ ଆଜି ଭେଜ୍ ସ୍ୟାଣ୍ଡୱିଚ୍ ବନେଇ ଦେଇଥିଲି। ଆଉ ଏଇଟା ଦେଖୁନ୍, ରେଡି ହଉଛେ। ଆଜି ବୁଧବାର, ତ ତାର୍ ହାଉସ୍ କଲର୍ ଡ୍ରେସ୍ ଅଛେ। ଆଉ ଇଆଡ଼େ ଆମର୍ ମହାରାଣୀ ଶୁଇଛନ୍ ତାଲି, ନାଇଁ ଉଠବାର୍ ତାଲି। ଉଠିଥିଲା, ତାପରେ ଫେର୍ ମୁଇଁ ତାହାକେ ଫେର୍ ଭୁର୍ତେ ଭୁର୍ତା କରି ଫେର୍ ଶୁଏଇଛେଁ। ତାପରେ ଯାଇକରି ଜଲଖିଆ ଟିକେ କରିପାରିଲି। ଆଉ ନିକେ ଯେତେବେଲେ ମୁଇଁ ଉଠ୍ସି, ସେତେବେଲେ ଏକା ଉଠି ଯାଏସି, ତ ଫେର୍ ତାହାକେ ଶୁଆବାକେ ପଡ଼୍ସି। ନାଇଁ ଶୁଇଲେ ନିକେ ବିଲକୁଲ ବି କାମ୍ କରି ନି ଦିଏ। ଆଉ ସକାଲୁ ସକାଲୁ ଉଠୁନ୍ ସାର୍ ଛୁଆମାନେ ଟିକେ ବିରକ୍ତ ହେସନ୍। ଆଉ ଦେଖୁନ୍, ଏଇଟା ମୁଇଁ ନିକେ କଫି ଆଉ ଲେମ୍ବୁ ପିଉଛେଁ। ଆଉ 1 ଚାମଚ କଫି ପାଉଡର ଥି ନିକେ ଫାଲେ ଲେମ୍ବୁ ଚିପି ଦେବେ ଆଉ ଗରମ ପାଏନ୍ ଦେଇଦେବେ। ଆଉ ଏଇଟା ମୁଇଁ ସକାଲୁ ଆଉ ସନ୍ଧ୍ୟାରେ ଦିନକ ଦୁଇଥର ପିଉଛେଁ। ଦେଖୁନ୍ କାଣା ହଉଛେ ଯେ, ତ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ବାକି ମୁଇଁ ନିକେ ଭିଡିଓରେ ଗୁଟେ ଦେଖିଥିଲି, ଆଉ ବହୁତ ଜଲ୍ଦି ୱେଟ୍ ଲସ୍ ହେସି ବୋଲିକିରି। ବାକି ମତେ ସତ୍ ନି ଲାଗବାର୍, ବାକି ଗୁଟେ ମାସ୍ ଟ୍ରାଏ କରୁଁ, ଯଦି ୱେଟ୍ ଲସ୍ ହଉଛେ ବେଲେ ମୁଇଁ ନିକେ ଆପଣମାନଙ୍କୁ ବି କହେମି ଆଉ ପିଇବାର୍ ଲାଗି। ବାକି ହେବା କେନ୍ ଯେ କେ ଜାନେ। ଆଉ ରିଶାକେ ଦେଖୁନ୍, ଉଲ୍ଟି ଉଲ୍ଟା କରି ଫେରକା ଯେନ୍ତା ଶୁଇଦେଲାନ। ଆଉ ଏନ୍ତା ଏକା ତାକେ ଶୁଇପାରଲେ ଭଲ୍ ଲାଗ୍ସି। ଆଉ ଯେତେ ମୁଇଁ ତାକେ ସିଧା କରି ଶୁଆସି କିନି, ଫେରକା ବେଙ୍ଗ ଭଲିଆ ଶୁଇଦେସି। ଆଉ ତାର୍ ଉଠବାର୍ ବି ଟାଇମ୍ ହେଇଗଲାନ, ମୋର୍ କାମ୍ ଧାମ୍ ଟିକେ ମୁଇଁ ସାରଲିନ। ଗୁଡ୍ ମର୍ଣ୍ଣିଂ, ଗୁଡ୍ ମର୍ଣ୍ଣିଂ ଧନୁ। ଏବେ ନମସ୍କାର ଟେ କରିଦିଅ, ନମସ୍କାର ଟେ କରିଦିଅ ବେଟା, ନମସ୍କାର ଟେ କରିଦିଅ। ଏନ୍ତା ଶୁଇସନ୍, ବେଙ୍ଗ ଭଲିଆ ଶୁଇସନ୍। ଓ ବେଙ୍ଗ, ଓ ବେଙ୍ଗ, ଓ ବେଙ୍ଗ, ଓ ବେଙ୍ଗ, ଓ ବେଙ୍ଗ। କୁନୁମା। ସମକୁ ମୋର୍ ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ 8:30 ବାଜିଲାନ, ଆଉ ମୁଇଁ ଗାଧି ପାଧି ସାଇଲିନ, ଆଉ ରିଶା ବି ତଲକେ ଗଲାନ। ଆଉ ଆଜି ଆୟୁଷର ସ୍କୁଲରେ ନିକେଁ ପ୍ୟାରେଣ୍ଟସ୍ ମିଟିଂ ଅଛେ, ତ ନାନୀ ଘରେ ସେନକେ ଯିବାର ଅଛେ 9:30 ବଜେ, ତ ସେଥିର୍ଲାଗି ଜଲ୍ଦି ରିଶାକେ ନେଇଗଲେ, ଆଉ ଜଲ୍ଦି ତୁ ଗଧା ପଧା କରିକିରି ସାରି ଦେ, ଆଉ ଆମର୍ ସ୍କୁଲ ଯିବାର ଅଛେ ବୋଲିକିରି କହେଲେ, ତ ମୁଇଁ ସେଥିର୍ଲାଗି ଗାଧି ପାଧି ସାଇଲିନ। ଆଉ ଗଧା ପଧା ଗୁଟେ ସରିଗଲା ନିକେଁ ପୁରା ଦିନ ଭର୍ ଗୁଟେ ଶାନ୍ତି ଲାଗ୍ସି ଆଉ ଟେନସନ୍ଟେ ଗଲା ଭଲିଆ ଲାଗ୍ସି। ତ ଆପଣମାନଙ୍କର ସାଙ୍ଗେ ଗୁଟେ ଜିନିଷଟେ ସେୟାର କରବାର୍ ଥିଲା, ତ ସେଥିର୍ଲାଗି ଟିକେ କଥା ହେସି ବୋଇଲି, ତାପରେ ଯାଇକି ତଲକେ ଯିମି। ତ ମୋର୍ ତ ହେତ୍କି ଆଇଡ଼ିଆ ନିନ କାଣା କରମି କାଣା ନାଇଁ ଯେ, ଆଉ ଆପଣମାନେ ମତେ ପ୍ଲିଜ୍ କମେଣ୍ଟ କରିକି ସଜେସନ୍ ବତଉନ୍ ଆଉ କାଣା କରମି ବୋଲିକିରି। ଆଉ ନିକେଁ ମୁଇଁ ଯେତେବେଲେ ମୋର୍ ଚ୍ୟାନେଲ୍ ଖୋଲିନି, ଇ ଯେନ୍ ସମ୍ବଲପୁରୀ ଢାବା, ତ ସେଥିର୍ଲାଗି ସେତେବେଲେ ତ ମୁଇଁ ଖାଲି ରେସିପି ମାନେ ଛାଡୁଥିଲି ଖାନା ପିନାର, ଆଉ ବ୍ଲଗିଂ କରମି ବୋଲିକିରି ମୁଇଁ କେବେ ଭାବି ବି ନି ଥାଇ। ଆଉ ମତେ କ୍ୟାମେରା ସାମ୍ନାକେ ଆସବାର୍ ଲାଗି ଟିକେ ବହୁତ ଲାଜ ଲାଗୁଥିଲା ସେ ଟାଇମ୍ରେ। ଆଉ ଆପଣମାନେ ଆଘର୍ ଭିଡିଓ ବି ଦେଖିପାରବେ, ପୁରା ବହୁତ କମ୍ ଆସୁଥିଲି, ଏବ୍ ତକ୍ ବି ମୁଇଁ କମ୍ କମ୍ ଆସୁଥିଲି। ତ ଏବେ ଏବେ ଟିକେ ପୁରା ନିଜର ଫ୍ୟାମିଲି ଭଳିଆ ଲାଗୁଛେ ଆପଣମାନଙ୍କୁ, ପୁରା ନିକେ ସେଥିର୍ଲାଗି କଥା ହେବାର୍ ଲାଗି ଭଲ୍ ଲାଗୁଛେ। ତ ଆଉ କିଛି ଲାଜ ନି ଲାଗବାର୍ ନ କ୍ୟାମେରା ସାମ୍ନାକେ ଆସବାର୍ ଲାଗି। ତ ବହୁତ ଜନ୍ ନିକେ ତଲେ ମତେ କମେଣ୍ଟ କରୁଛନ୍ କି ସମ୍ବଲପୁରୀ ଢାବା ଚେଞ୍ଜ କରିକିରି ଅଲଗା ନାଁ ଦିଅ ବୋଲିକିରି। ଆପଣମାନେ ମତେ ବତଉନ୍ ମୁଇଁ କାଣା କରମି ଯେ, ଆଉ ସମ୍ବଲପୁରୀ ଢାବା ରଖମି କି ସମ୍ବଲପୁରୀ ଢାବା ନାଁ ଚେଞ୍ଜ କରମି? ଆଉ ଯଦି ବି ଚେଞ୍ଜ କରମି ବେଲେ କେନ୍ ନାଁ ଦେମି ଯେ, ଆପଣମାନେ ବି ପ୍ଲିଜ୍ ତଲେ କମେଣ୍ଟ କରିକିରି କହୁନ୍ କି କେନ୍ ନାଁ ଦେଲେ ଭଲ୍ ହେବା। ଆଉ ମୋର୍ ଚ୍ୟାନେଲ୍ ବାବଦରେ ଏତ୍କି ଆଇଡ଼ିଆ ନିନ। ଆଉ ସେଟା ନିକେ ମୋର୍ ଭାଇ ଖୋଲି ଦେଇଥିଲା, ସେ ରଶ୍ମି କୁକିଂ ଚ୍ୟାନେଲ୍ ବି ଯେନ୍ ଥିଲା, ସେଟା ମୋର୍ 3-4 ବର୍ଷ ହେଇଗଲାନ। ଆଉ ସେଟା ବି ଏନ୍ତା ଖୋଲୁ ଖୋଲୁ ଖୋଲି ଦେଇଥିଲି, ଆଉ ଏନ୍ତା ପଇସା ପତର୍ ବି ମିଲସି ବୋଲିକି ସେଟା ବି ମୋର୍ ଆଇଡ଼ିଆ ନି ଥାଇ। ତ ସେଟା ବି ଖୋଲି ଦେଇଥିଲା, ଆଉ ଇଟା ବି ଖୋଲି ଦେଇଥିଲା। ଆଉ ମୋର୍ ଯେନ୍ ପୁତ୍ରା ଆୟୁଷ ଅଛନ୍, ସେ ବି ମତେ ବହୁତ ସାହାଯ୍ୟ କରସନ୍ ଇ ଜିନିଷ୍ ମାନକୁ। ମତେ କିଛି ବି ଇ ଚ୍ୟାନେଲ୍ ବାବଦରେ ଏତେ ଆଇଡ଼ିଆ ନିନ। ତ ଆପଣମାନେ ପ୍ଲିଜ୍ ମତେ କମେଣ୍ଟ କରୁନ୍ ଆର୍ କହୁନ୍, ମୁଇଁ ନାଁ ଚେଞ୍ଜ କରମି କି ନାଇଁ କଲେ ବି ଚଲବା ବୋଲିକିରି। ବାକି ସମ୍ବଲପୁରୀ ଢାବାରେ ସମସ୍ତେ ଜାନଲେନ, ମତେ ଚେଞ୍ଜ କରବାର୍ ଲାଗି ଭଲ୍ ନାଇଁ ଲାଗବାର୍। ବାକି ସମସ୍ତେ କମେଣ୍ଟ କରିକିରି କହୁଛନ୍ ଅଧା ଲୋକ୍, ଚେଞ୍ଜ କରିଦିଅ, ଆଉ ରଶ୍ମି ସମ୍ବଲପୁରୀ ବ୍ଲଗ୍ କର କି ନାଁ ମାନେ ବି କହୁଛନ୍, ସଜେସନ୍ ଦଉଛନ୍। ବାକି ଆପଣମାନେ ବି ସଜେସନ୍ ଦଉନ୍ କାଣା କରମି ଯେ। ତ ଏଇ ଜିନିଷଟା ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଥିଲା, ତ ପ୍ଲିଜ୍ କମେଣ୍ଟ କରିକିରି କହିବେ। କାଣା କରମି କାଣା ନାଇଁ ଯେ। ମୁଇଁ ନିକେ ପୁଅ ଜୁନ୍ତିଆ ଲାଗି ନିକେ ଶାଢ଼ୀ ଗୁଟେ ଅର୍ଡ଼ର କରିଛେଁ ସମ୍ବଲପୁରୀର। ଆଉ ଆମର୍ ନାନୀ ଯେନ୍ ଅଛନ୍, ସେ ବି ଅନଲାଇନ୍ ବିଜନେସ୍ କରସନ୍, ସମ୍ବଲପୁରୀ ଶାଢ଼ୀ ଯେନ୍ ଅନଲାଇନ୍ କରସନ୍। ଆଉ ମୋର୍ ସାଙ୍ଗ ଗୁଟେ ବି, ସେ ବି କରସନ୍। ଦୁଇ ଲୋକର୍ନୁ ମୁଇଁ ମଗାସି। ତ ଇଟା ନିକେ ନାନୀନୁ ଶାଢ଼ୀ ମଗେଇଛେଁ, ତ ସେ ଶାଢ଼ୀ ଆସୁ, ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଯଦି ଆପଣମାନେ କହେବେ ବେଲେ ନିକେ ମୁଇଁ ତାକର୍ ଦୁଇ ଲୋକର୍ ନମ୍ବର ବି ଦେଇଦେମି, ନମ୍ବର ଦେଇଦେମି, ଆପଣମାନେ ନିଜେ ଏକା କଣ୍ଟାକ୍ଟ କରବେ ଆଉ ଶାଢ଼ୀ ମାନେ ଦେଖବେ। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅନଲାଇନ୍ ମିଲଛେ। ଆଉ ଦୁକାନରେ ନିକେ ବହୁତ ରେଟ୍ ବି ନଉଛନ୍। ଅନଲାଇନ୍ ଯେନ୍ ବିକୁଛନ୍ ଲେଡ଼ିଜ୍ ମାନେ, ତାକର୍ନୁ ନିକେ 1000-2000 ନିଶ୍ଚୟ ପୁରା ଅଧିକା ରେଟ୍ ଅଛେ। ଆଉ ମତେ ସେ ଯେନ୍ ନୂଆଖାଇ ବେଲେ ଶାଢ଼ୀ ଘିନିଥିଲି, ମତେ ବହୁତ ଅଧିକା ରେଟ୍ ଲାଗଲା ମୋର୍ ଶାଢ଼ୀ ନିକେ। ଆଉ ବାକି ନିକେ ଅନଲାଇନ୍ ଯେନ୍ ଦେଖୁଛନ୍, ପୁରା 100ଟା ଶାଢ଼ୀ ଦେଖବେ, ତାପରେ ଗୁଟେ ପସନ୍ଦ କରିକିରି ନିଜେ ଅନଲାଇନ୍ ମଗେଇ ପାରବେ। ବାକି ନିକେ ଦୁକାନରେ ହେତ୍କି ଦେଖାବାର୍ ବି ନି। ଆଉ ସେମାନେ ତାକର୍ ଆଇଡ଼ିଆ କରିକି ପୁରୁଣା ଷ୍ଟକ୍ ମାନେ ଯାଇକି ଦେଖଉଛନ୍, ମତେ ହେନ୍ତା ଲାଗଲା। ତ ଇଥର ମୁଇଁ ଗୁଟେ ମଗେଇଛେ ସାଧା ସିମ୍ପଲ୍ ଶାଢ଼ୀ, ବେଶୀ ବି ଏନ୍ତା ଗର୍ଜିୟସ୍ ନିନ। ଆଉ ମୋର୍ ତ ଫେଭରେଟ୍ କଲର୍ ହଉଛେ ରେଡ୍, ତ ମୋର୍ ରେଡ୍ କଲର୍ରେ ବହୁତ ଶାଢ଼ୀ ପାଇବେ। ତ ରେଡ୍ କଲର୍ ହିଁ ମଗେଇଛେଁ, ତ ଆସ୍ଲେ ମୁଇଁ ଆପଣମାନଙ୍କୁ ନିଶ୍ଚୟ ଦେଖାମି। ତ ଏତ୍କି ଏକା କହେବାର୍ ଥିଲା। ତ ଯାଏସିଁ ଫେର୍ ତଲକେ, ଆଉ ନାନୀ ଘରେ ଯିବାର୍ ଅଛେ, ତ ଜଲ୍ଦି ରନ୍ଧା ବଢ଼ା କଲେ ଯାଇକିରି, ଆଉ ଫେର୍ ମା ବାପା ଧରବେ ରିଶାକେ, ତାପରେ ରାନ୍ଧମି। ଆଉ ଇଏ ନିକେ ମତେ ଦେଖଲେ ପୁରା କାନ୍ଦୁଥିସିନ। ତ ଇଟା ମୁଇଁ ତଲକେ ପଲେଇ ଆସ୍ଲିନ, ଆଉ ଇଟା ମୁଇଁ ନିକେ ମାଖନ୍ ଶାଗ୍ ତୁଲି ଆସିଛେଁ। ଆଉ ତଲେ ତଲେ ଆଉ ଶାଗ୍ ନାଇଁନ, ପୁରା ଉପରେ ଅଛେ, ପୁହଞ୍ଚେଇକି ତୁଲବାକେ ପଡ଼ବା। ଆଉ ଇଆଡ଼େ ଦେଖୁନ୍, ମୁନଗା ଶାଗ୍ ବି ଆମର୍ ଲସ ଲସ ହେଇଯାଉଛେ। ବାକି ନିକେ ମୁନଗା ଶାଗ୍ ମତେ ଭଲ୍ ନାଇଁ ଲାଗେ। ଆଉ ଇ ଦଶହରା ପରେ ଯାଇକରି ଗଛ୍କେ କାଟିଦେବେ ନ, ତ ଯେତେ ଦିନ୍ ଅଛେ ନିକେ ମାଖନ୍ ଶାଗ୍ ଖାଇ ଦେଇଥିସୁଁ। ଆର୍ ଆମର୍ ଘରେ ମାଖନ୍ ଶାଗ୍ ସମସ୍ତଙ୍କୁ ବହୁତ ପସନ୍ଦ, ଖାଲି ଇଶାର୍ ବାପା ଟଚ୍ ବି ନାଇଁ କରନ୍। ଆଉ ଇଟା ମୋର୍ ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଆଉ ନାନୀ ଦାଦା ଯାଇଛନ୍ ସ୍କୁଲ ଆୟୁଷ୍ର, ତ ଇହାଦେ ଘରେ ପୁରା ଏକ୍ଲା। ଆଉ ନିକେ ମୋର୍ ଶାଶୁ ଅଛନ୍, ଆଉ ରିଶା ନିକେ ଆମ ଘର୍ ପାଖର୍ ଯେନ୍ ଭଡ଼ା ରହେସନ୍ ନିକେ, ତାକର୍ ଘରକେ ଯାଇଛେ। ତ ସେ ଆସ୍ଲା ଭିତରେ ନିକେ ମୁଇଁ ଅଧା ତିଆ କାମ୍ ସାରି ଦେଇଥିସି। ଆଉ ଇଟା ଦେଖୁନ୍, ଆଉ ବୁଟ ଆଉ ମାଖନ୍ ତରକାରୀଟା ସକାଲେ ନାନୀ ବନେଇ କରି ଦେଇଥିଲେ ଆୟୁଷ୍କେ ଟିଫିନ୍, ତ ଦାଏଲ୍ ହେଲାନ। ଆଉ ସେ ଆଲୁ ଚିପ୍ସ ଆଉ ପାପଡ଼ ଭାଜି ଦେଇଥିଲେ ଆୟୁଷ୍ ଲାଗି। ତ ଇଟା ମୁଇଁ ସାରୁ ଆଉ କର୍ଲା ଭଜା ଭାଜୁଛେଁ। ଆଉ ଆଜି ବାଇଗନ୍ ଭର୍ତ୍ତା ବନାମି। ଆଉ ଦହି କାକେର୍ କର୍ମି। ହେତ୍କି ନ ରନ୍ଧାବଢ଼ା କର୍ମି। ଆଉ ଦେଖିକରି ରିଶା ଯଦି କନ୍ଦାରଡ଼ା କର୍ବା ବେଲେ ନିକେ ଏତ୍କି ବି କରି ନାଇଁ ହୁଏ। ତ ଇଆଡ଼େ ମୁଇଁ ମାଖନ୍ ଶାଗ୍ ଲାଗି ଦେଖୁନ୍, ଜହ୍ନି ଆଉ ମାଖନ୍ ଇଟା ସିଝଉଛେଁ। ଆଉ ଇଆଡ଼େ ନିକେ ଶାଗ୍ ବି କାଟି କୁଟା କରି ସବୁ ଧୁଇଦେଲିନ। ଆଉ ପହଲା ନିକେ ମୁଇଁ ଷ୍ଟାର୍ଟିଂରୁ ସବୁ ପରିବା କାଟି କୁଟା ଦେଇକରି ନିକେ ସବୁ ରେଡ଼ି କରିଦେଲି। ଆଉ ଦେଖୁନ୍, ଇଟା ନିକେ ମୂଲା ଶାଗ୍, ଆଉ ଇଟା ମୁଇଁ ବାଦାମ ଛଡ଼େଇଛେଁ, ବାଦାମ ବାଟିକରି ମୂଲା ଶାଗ୍ ରାନ୍ଧ୍ମି। ଆଉ ଦେଖୁନ୍, ସବୁ ଖେଲ୍ନା ସବୁ ପଡ଼ିଛେ, ଆଉ ସେ ଯାଇଛେ ବୁଲି। ଆଉ ଆମର୍ ଯେନ୍ ଭଡ଼ା ଯେନ୍ ରହେସନ୍ ନିକେ, ସେମାନେ ବି ରିଶାକେ ବହୁତ୍ ସଉକି କରସନ୍। ଆଉ ସେନେ ବି ପୁରା ବହୁତ୍ ଇତାକେ ବି ଖୁସ୍ ଲାଗ୍ସି, ଯାଇକରି ପୁରା ଘଣ୍ଟା ଘଣ୍ଟା ରହେସି। ତ ଇଆଡ଼େ ଦେଖୁନ୍, ବାଇଗନ୍ ଭର୍ତ୍ତା ବି ହେଇଗଲାନ। ଇନ୍ଦା ମାସେ ବାଇଗନ୍ ଭର୍ତ୍ତା ଭଲ୍ ନାଇଁ ଲାଗେ, ବାକି କାଁ କରବେ, ନୂଆଖାଇର ବାଇଗନ୍ ମାନେ ପୁରା କେତନି କେତେ ଥିଲା ତାଲି, ତ ସେଥିର୍ ଲାଗି ନିକେ ସବୁ ବାଇଗନ୍କେ ପୁଡ଼େଇ ଦେଲି ଆଉ ଭର୍ତ୍ତା ବନେଇସି ବୋଲିକରି ଭାବଲି। ଆଉ ବାଇଗନ୍ ଭର୍ତ୍ତା ସମସ୍ତେ ଘରେ ପସନ୍ଦ ବି କରସନ୍। ବାକି ନିକେ କାଁ କରବେ, ଧନିଆ ପତର୍ ଟିକେ ନି ଥାଇ, ଧନିଆ ପତର୍ ଥିଲେ ବାଇଗନ୍ ଭର୍ତ୍ତା ଟେଷ୍ଟ ବହୁତ୍ ବଢ଼ିଆ ହେସି। ଆଉ ଇଆଡ଼େ ଇଟା ନିକେ ମାଖନ୍ ଶାଗ୍ ବି ସିଝି ଗଲାନ। ତ ଦେଖୁନ୍, ଇଟା ମୁଇଁ ମୂଲା ଶାଗ୍ ବି ରାନ୍ଧି ସାଇଲିନ, ଆଉ ବାଦାମ ଦେଇକରି ମୂଲା ଶାଗ୍ ରାନ୍ଧିଛେଁ। ଆଉ ବାଦାମ ଦେଇକରି ରାନ୍ଧିଲେ ଭଲ୍ ଲାଗ୍ସି। ଆଉ ମୁଇଁ ବାଦାମକେ ମୁଇଁ ବେଶୀ ନାଇଁ ବାଟେ, ଟିକେ ଦରଦରା କରିଦେସି, ସେଥି ଲେସୁନ୍ ଟିକେ ଆଉ ଶୁଖା ମିର୍ଚା ଟିକେ ଦେଇକରି, ତ ଟେଷ୍ଟ ବହୁତ୍ ବଢ଼ିଆ ଲାଗ୍ସି। ଆପଣମାନେ ନିକେ ସୁର୍ଷୋ ଟିକେ ବି ଦେଇପାରବେ। ଇଆଡ଼େ ଭାତ୍ ବି ହେଇଗଲାନ, ଭାତ୍ ବି ଯାଉଛେଁ ମୁଇଁ ଛାନିଦେମି। ଆଉ ନିକେ ଭାତ୍ ହେଲା ଭିତରେ ସବୁ ଘର୍ ଦୁଆର୍ ବଣ୍ଢେଇ ବୁଣ୍ଢା ଦେଇକରି ନିକେ ସବୁ ସଫା ସୁତର୍ କରିଦେଲି। ଆଉ ରିଶା ନାଇଁ ଆଇବାର୍ ତାଲି, ଅଛେ ତାଲି ସେନେ, ଆଉ କାକେର୍ ଖାଲି କାଟବାର୍ ବାକି ଅଛେ। ତ ଦେଖୁନ୍, ସବୁ ରନ୍ଧା ବଢ଼ା ସରିଗଲାନ, ଆଉ ସବୁ ସଫା ସୁତର୍ କରିକି ରଖିଦେଲିନ। ଆଉ ନିକେ ଇଟା ନିକେ ଅମୃତଭଣ୍ଡା ଆଉ ବାଲା ଡାଏଲ୍ ରାନ୍ଧିଥିଲି। ଆଉ ଡାଏଲ୍ ଇଶା ବି ସେ କାନ୍ଦୁଲ୍ ଡାଏଲ୍ ନାଇଁ ଖାଏ, ଆଉ ଆଜି ଆମର୍ ସେ ଗାଁରୁ ହଲିଆ ଆସିଥିଲେ, ତ ସେଥିର୍ଲାଗି ଆଉ ଥରେ ଡାଏଲ୍ ରାନ୍ଧବାକେ ପଡ଼ଲା। ଆଉ ଇଟା ରିଶା ଆଉ ଇଶା କରି ଖାଏବେ। ଆଉ ରିଶାର ଡାଏଲ୍ରେ ଦେଖୁନ୍ ଅମୃତଭଣ୍ଡା ପଡ଼ିଛେ, ତ ତାର୍ ଲାଗି ମୁଇଁ ଅମୃତଭଣ୍ଡା ଫାଲେ ଆଉ ଆଲୁ ଫାଲେ ପକେଇ ଦେଇଥିସି ଡାଏଲ୍ ଥି, ତ ସେଟାକେ ଚିଟକି କରି ଭାତ୍ ସାଙ୍ଗେ ଖୁଆସି। ଆଉ ଏକ୍ସଟ୍ରା ସିଝା ଖୁଆଲେ ନିକେ ସେ ବାନ୍ତି କରିଦେସି, ତ ଏକ୍ସଟ୍ରା ମୁଇଁ ସିଝା ତାହାକେ ନାଇଁ ଖୁଆଏଁ। ଆଉ ସ୍କୁଲରୁ ଇଟା ନାନୀ ବି ଆସିଗଲେନ, ଆଉ ଇହାଦେ ଇଟା 12:30 ହେଲାନ, ଆଉ ରିଶାର ଗାଧବାର୍ ଟାଇମ୍ ହେଇଗଲାନ। ସ୍ମାଇଲ୍ ଟିକେ କରିଦିଅ। କାମୁଚି ଟିକେ କରିଦିଅ। କାମୁଚି ଟିକେ କରିଦିଅ ଧନ। ମମି, ମମ୍ମା, କାମୁଚି ଟିକେ କର। ନି କର। ଏ ବାପା ଆସଲେ ନ, ବାପା ଆସଲେ ନ। ବାପା ଆସଲେ ଚକୋଲେଟ୍ ଆନିଦେବେ, ଦିଦି ଖାଏବା, ଦିଦି ମାମ୍ କରବା, ଦିଦି ମାମ୍ କରବା। ଠିକ୍ ତ। ତ ଆଜି ମୁଇଁ ନିକେ ଏତ୍କି ସାରା ଖାନା ବନେଇଥିଲି। ତ ଇଟା ଖାଲି ଫଟୋ ଉଠାଲି କିନି, ବେଲେ ସେଥିର୍ ଲାଗି ଇଟା ମୁଇଁ ଥାଳିରେ ବାଢ଼ିଦେଲି, ବାକି ଇଟା ମୋର୍ ଖାନା ନାଇଁ ସେ, ମୁଇଁ ଭଜା ନି ଖାଏବାର୍। ଆଉ ଖାଲି ଶାଗ୍, ଦହି, କାକେର୍ ହେନ୍ତା ଜିନିଷ୍ ମାନେ ଖାଉଛେଁ। ବାକି କାଁ କରବେ, ବିଲକୁଲ୍ ବି ୱେଟ୍ ଲସ୍ ନି ହେବାର୍। ଯଦି ଯେତେବେଲେ ତକ୍ ଏକ୍ସରସାଇଜ୍ ଆଉ ନି ଚାଲବେ ନିକେ, କେବେ ବି ଶୁଖି ନାଇଁ ପାରନ୍। ତ ଆଜି ମୁଇଁ ଚାଲିଯିମି ବୋଲିକିରି ଭାବୁଛେଁ। ଆଉ ଇଟା ଦେଖୁନ୍, ଇଟା ମୋର୍ ଲାଗି ଥାଲି ମୁଇଁ ବାଢ଼ଲିନ, ଆଉ ଇଟା ମୁଇଁ ଯାଉଛେଁ ଖାଇ। ତ ରିଶାକେ ନିକେ ଆୟୁଷ ପାଖେ ରଖିଦେଇଛେଁ, ଆଉ ଇଟା ଚାଲିଯିବାର୍ ଲାଗି ବାହାରଲିନ। ଆଜି ପହଲା ହେଇକରି ଯାଉଛେଁ, ଆଉ ନି ଚାଲଲେ ବିଲକୁଲ୍ ବି ୱେଟ୍ ଲସ୍ ନାଇଁ ହେବାର୍। ତ ଦେଖୁଁ, ଚେଷ୍ଟା କରି ଦେଖୁଁ। ତ ଆଜଠାନୁ ଷ୍ଟାର୍ଟ କରୁଛେଁ। ତ ଇଟା ଆମେ ଚାଲିକରି ଆସୁଥିଲୁ ନ, ଆଉ ନାନୀ ଆଉ ମୁଇଁ ଚାଲି ଯାଇଥିଲୁ। ଆଉ ନିକେ ହେନ୍ତା 2-2.5 କିଲୋମିଟର ହେବା। ଆଉ ପହଲା ଦିନ ତ ବେଶୀ ଦୂର୍ ନାଇଁ ଯାଇ, ତ କାଲିକେ ଫେର୍ ଟିକେ ଟିକେ ବଢ଼ାମୁ। ଆଉ ବେଶୀ 4-5 କିଲୋମିଟର ନି ଚାଲଲେ ନିକେ ଭଲ୍ ନି ଲାଗେ। ଆଗରୁ ମୁଇଁ ବହୁତ ଚାଲୁଥିଲି, ଏବେ ତ ପୁରା 2 କିଲୋମିଟର ଥି ବି ଗୋଡ଼ ହାତ ଦୁଖେଇ ଗଲା। ତ ଦେଖୁନ୍, ଝାଲ୍ ନାଲ୍ ହେଇକରି ପୁରା ଆସିଗଲୁନ। କିଏ ଏଟା? ମୁଁ ଫୁଲେଇଛି ରେ, ମୁଁ ଫୁଲେଇଛି ରେ। ତ ରିଶା ଗଲାନ ବୁଲି, ଆଉ ନିକେ ସେ ଆସବାର୍ ଆଗରୁ ମୁଇଁ ଘର୍ ଦୁଆର୍ ଟିକେ ସଫା କରିଦେସି। ଆପଣମାନେ ଦେଖିପାରୁଥିବେ କେନ୍ତା ଅବସ୍ଥା ହେଇକରି ଘର୍ ଦୁଆର୍ ପଡ଼ିଛେ, ଆଉ ସେ ନାନୀ ସାଙ୍ଗେ ବୁଲି ଯାଇଛେ। ତ ଫେର୍ 8 ବାଜିଲେ ଫେର୍ ରନ୍ଧା ବଢ଼ା କରିଯିବାର ଅଛେ ତଲେ, ତ ତାର୍ ଆଗରୁ ନିକେ ସବୁ ରେଡ଼ି କରିଦେସି। ଆଉ ଇଶା ବି କରସି, ବାକି ଛୋଟ୍ ଛୁଆଟେ ବିଚରେ କେତେ କାମ୍ କରବା। ଆଉ ସେ ଟିଉସନ୍ ଯାଇଛେ ସାଂସ୍କ୍ରିଟ କ୍ଲାସ୍। ତ ଦେଖୁନ୍, ତାପରେ ମୁଇଁ ଇଟା କାକେର୍ ଖାଉଛେଁ, ଆଉ ରାତିରେ କିଛି ନାଇଁ ଖାଏବାର୍, ଆଉ ଦୁଇଟା କାକେର୍‌କେ ଇଟା କାଟିକରି ଖାଉଛେଁ। ତ ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେଁ। ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆଉ ନୂଆ ହେଇକରି ଯଦି ଦେଖୁଛନ୍, ସବସ୍କ୍ରାଇବ୍ କରିଦେବେ। ଫେର୍ ଦେଖା ହେବା ଆଉ ଗୋଟେ ନୂଆ ଭିଡ଼ିଓରେ।